ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ। ଆଜିର ଗୁଟେ ନୂଆ ଆଉ ସୁନ୍ଦର ଭିଡ଼ିଓକେ ଆପଣମାନଙ୍କୁ ସମସ୍ତଙ୍କୁ ବହୁତ ସାରା ୱେଲକମ୍। ତ ଫ୍ରେଣ୍ଡସ୍ ମାନେ, ଇଟା ନା ଥିଲା ସନ୍ଧ୍ୟା ବେଲା ଟାଇମ୍, ନା ଥିଲା ସକାଲ ବେଲା ଟାଇମ୍, ନା ଥିଲା ରାତିର ବେଲା ଟାଇମ୍। ପୁରା ଦେଖିପାରୁଥିବେ, 2 ବାଜବାର୍କେ ଆଉ 15 ମିନିଟ୍ ଅଛି। ଆମେ ଇଟା ବ୍ଲଗ୍ଟା ଷ୍ଟାର୍ଟ କରୁଛେଁ। ତ ଫ୍ରେଣ୍ଡସ୍ ମାନେ, ଆଜି ଥିଲା ଆମର୍ ଛାଡ଼ଖାଇ। ଆଉ ଏଇଟା ଦେଖିପାରୁଥିବେ, ଆମର୍ଟା ବନୁଛି ଚିକେନ୍। ଆଉ ଆପଣମାନଙ୍କର ଘରେ କାଣା କାଣା ବନିଥିଲା ଆଜି କହେବେ। ଭିଡ଼ିଓଟା ଟିକେ ଲେଟ୍ରେ ପୋଷ୍ଟ ହଉଛି ତ ହେଥିର୍ ଲାଗି। ଆପଣମାନଙ୍କର ଛାଡ଼ଖାଇ ତ ସରି ଯାଇଥିବାର୍ ନ, ତ କାଣା କାଣା ବନେଇଥିବେ ଆପଣମାନେ କହେବେ। ଆଉ ଆଜି ବନଉଥିଲେ ହଜବେଣ୍ଡ ଚିକେନ୍, ମୁଇଁ ତ ନାଇଁ ବନେଇ। ଆଜି ମୁଇଁ ନାଇଁ ବନାଏ, ତମେ ବନ କହିଲି ବେଲେ ବନଉଥିଲେ। ଆଉ ଦୁହି ଲୋକ ଚିକେନ୍ ଖାଇବେ ନିନି ସାଙ୍ଗେ, ମୁଇଁ ତ ନାଇଁ ଖାଇବାର୍ ବେଲେ ମୋର୍ ଲାଗି ମଗେଇ ଦେଇଥିଲେ ଏଇଟା ସୋୟା ଚାପ୍ ଭେଜ୍ ରେଷ୍ଟୁରାଣ୍ଟନୁ। ନନ୍ଭେଜ୍ ବାଲା ଥି ମୁଇଁ ପୁରା ମନା କରିଦେସି ମୁଇଁ ନାଇଁ ବୋଲିକରି। ବେଲେ ମୋର୍ ଲାଗି ଏଇଟା ମଗେଇ ଦେଇଥିଲେ ସୋୟା ଚାପ୍, ଯେନ୍ଟା କି ବହୁତ ହି ଭଲ୍ ଲାଗ୍ସି ମଲାଇ ସୋୟା ଚାପ୍। ଆଉ ଇ ସୋୟା ଚାପ୍ଟା କେନ୍ଥି ବନସି ଆପଣମାନେ ଜାନିଛନ୍ କେଁ? ଆମର୍ ଯେନ୍ ସୋୟାବିନ୍ ବଡ଼ି ନାଇଁ ଆଏସି କେଁ, ହେ ସୋୟାବିନ୍ ବଡ଼ିନୁ ହିଁ ବନସି। ତ ମତେ ବହୁତ ଭଲ୍ ଲାଗ୍ସି। ତ ଏଇଟା ଦେଖିପାରୁଥିବେ, ମଲାଇ ବାଲା ପିଆଜ୍, ସିମଲା ମିର୍ଚ ସବୁ ଦିଆହେଇଛେ, ବହୁତ ହି ଟେଷ୍ଟି ଥିଲା। ତାର୍ ସାଙ୍ଗେ ଦେଇଥିଲା ଗୁଟେ ଗ୍ରୀନ୍ ଚଟନି ଆଉ ପିଆଜ୍, ବସ୍ ଏତ୍କି ନ। ବହୁତ ଦିନ ହେଲାନ ଅର୍ଡ଼ର କରିଦେବ ବୋଲିକରି କହୁଥିଲି, ବାକି ସେ ରେଷ୍ଟୁରାଣ୍ଟଟା ବନ୍ଦ ଥିଲା ବେଲେ ହେଥିର୍ ଲାଗି ନାଇଁ ମଗଉଥାଇ। ଆଉ ଆଜି ନା ଆମର୍ ଧନକେ ବହୁତଟେ ଖାଁସି ହଉଛେ, ତାର୍ ଦିହି ଟିକେ ବିଗଡ଼ି ଗଲାନ ଥଣ୍ଡା ଲାଗି। ଆଇସ୍କ୍ରିମ୍ ଏଇଟା ମାନେ ସବୁ ଖାଇ ଦଉଛେ ବେଲେ ନାଇଁ କେଁ, ଆଇସ୍କ୍ରିମ୍ ଦହି ଖାଏସି ବେଲେ ନି ତାର୍ ପୁରା ଖାଁସି ପୁରା ଜୋର୍ ଧରିଛେ ନ ଏଇଟା ତାହାକେ। ଆଉ ଛୁଆମାନଙ୍କର୍ ଦିହି ଟିକେ ବିଗିଡ଼ଲେ ନାଇଁ କେଁ ପୁରା ହଇରାଣ କରିଦେସନ୍ ମା ମାନଙ୍କୁ। ତ ତାର୍ ଲାଗି ଇଟା ସୁରସୋ ତେଲ୍ ଆଉ ଲେସୁନ୍ କରି ଟିକେ ଇଟା ଫୁଟେଇ ଦେଇଥିଲି ଦେବାଲେ, ମୁଡ଼େ କାନେ ଗୁଡ଼େ ହାତେ ସବୁଆଡ଼େ ମଖେଇ ଦଉଛେ। ଆର୍ ତ ଗଧାବାର୍ ନାଇଁ। ଆମର୍ ଇଆଡ଼ର୍ ଯେନ୍ତା ପାଗ୍ ହେଇଛେ ଯେ ନାଇଁ କହନ, ବିଲକୁଲ୍ ବି ଖରା ନାଇଁ କରବାର୍। ତ ଏନ୍ତା ଥିଲେ ଛୁଆମାନଙ୍କର୍ ଦିହି କାଣା ନାଇଁ ବିଗିଡ଼େ କେଁ? ବଡ଼ମାନଙ୍କର୍ଟା ବିଗିଡ଼ି ଯାଉଛେ ଆର୍ ଛୁଆମାନଙ୍କର୍ଟା ରହେବା କେଁ? ମତେ ବି ଟିକେ ଟିକେ ଭଲ୍ ନାଇଁ ଲାଗୁଥିଲା, ବାକି ମୋର୍ଟା ଚଲିଯିବା। ଛୁଆ ଲୋକ୍ ଏ ବେଲେ ତାହାକେ ଟିକେ ବେଶୀ ଧ୍ୟାନ୍ ଦେବାର୍ ଲାଗି ପଡ଼୍ସି। ଆଉ ଇନେ ନାଇଁ କେଁ ଆମେ ଦୁହି ଲୋକ ଏକ୍ଲା ଅଛୁ ବେଲେ ଆମର୍ ଦୁହି ଲୋକକୁ ଏକ୍ଲା ହିଁ ଦେଖବାର୍ ପଡ଼ବା। ତାର୍ ପରେ ପାଖର୍ ଘର୍ ଛୁଆମାନେ ଥିସନ୍, ସେମାନେ ଖେଲି ଆଏସନ୍ ବେଲେ ଆଜି ସେମାନେ ଖେଲି ବି ନାଇଁ ଆସି। ଏନ୍ତା ଛୁଟି ଟାଇମ୍ରେ ଖେଲି ଆଏସନ୍, ଆଉ ପଢ଼ାପୁଢ଼ି ଦିନେ ଖେଲି ନାଇଁ ଆସନ୍ ବେଲେ ସେ ନାଇଁ କେଁ ବହୁତ୍ଟେ ହଇରାଣ କରୁଥିଲା, ଖେଲି ଯିମି, ଖେଲି ଯିମି ବୋଲିକରି। ଆଉ ଏନ୍ତାଥିରେ କେନ୍ କାହାର୍ ଘରକେ କାଣା ହେଲେ ବଟାବ, ହଇରାଣ କରିଦଉଥିବା, ଖାଁସି ଲାଗୁଛେ, ଖାଁସି ଲାଗୁଛେ ବୋଲିକରି। ଆଉ 2 ଘଣ୍ଟା ଶୁଇଲା ଆର୍ ମା ମତେ କୁଲେ ଧର ଆର୍ ଶୁଅ, ଏନ୍ତା କରି ମତେ ଟିକେ ଗେଲ କର ବୋଲୁଥିଲା। ଆଉ ଇଟା ଥିଲା ରାକ୍ଷୀ ପୂର୍ଣ୍ଣିମା ଦିନର୍ ଭିଡ଼ିଓ। ଆଉ ବହୁତ ଦୂରନୁ ଆସିଥିଲେ, 40-50 କିଲୋମିଟରନୁ ଇଟା ଅଙ୍କଲ ଆଣ୍ଟି ଆଉ ତାଙ୍କର୍ ଦୁଇଟା ଛୁଆ ନିନି ଦୁଇଟା ଆସିଥିଲେ। ଆର୍ ବହୁତ ଭଲ୍ ଲାଗ୍ସି ଏନ୍ତା ନିଜର୍ ଲୋକ୍ ଆସ୍ଲେ। ଆମେ ଯେହେତୁ ବାହାରେ ରହୁଛୁଁ ବେଲେ ଆମର୍ ଘରକେ କେହି ହେତ୍କି ନାଇଁ ଆସନ୍ ଆମର୍, ଖାସ୍ କରିକରି ଓଡ଼ିଶାନୁ। ଆଉ ଇନୁ ଓଡ଼ିଶାନୁ କିଏ ଗୁଟେ ଥିଲେ ନାଇଁ କେଁ ମିଶବାର୍ ଲାଗି, କଥା ହେବାର୍ ଲାଗି ଭଲ୍ ଲାଗ୍ସି, ବାକି କେହି ନାଇଁ ମିଶନ୍। ଏମାନେ ମିଶନ୍, ଦୁରିଆର ରିଲେଟିଭ୍ ହେଲେ ବି ନାଇଁ କେଁ ବହୁତ ନିଜର୍ ଅନ୍ ଆର୍ ବହୁତ ହେଲ୍ପଫୁଲ୍ ଅନ୍, ବହୁତ ଭଲ୍ ବି ଅନ୍। ତ ଏମାନେ ରାକ୍ଷୀ ପିନ୍ଧାବାର୍ ଲାଗି ଇଟା ଆସିଥିଲେ ଆଉ ରାକ୍ଷୀ ରୁଖା ବାନ୍ଧି ସାଇଲେ। ଆଉ ଇଟା ଟାଇମ୍ ହେଇଯାଉଥିଲା 9 ପାଖାପାଖି ରାତିର। ଆଉ ଇଟା ବନଉଥିଲୁ, ଆଣ୍ଟି ବି ବନେଇ ଲାଗୁଥିଲେ ମୋର୍ ସାଙ୍ଗେ। ତ ଇଟା ଚିପ୍ସ ବନଉଛେଁ ଆଉ ତାର୍ ସାଙ୍ଗେ ଦାଏଲ୍ ଆଉ ପନିର୍, ବସ୍ ହେତ୍କି ରାନ୍ଧ, ବେଶୀ ନାଇଁ ରାନ୍ଧ। ନନଭେଜ୍ ଖାଇବାର୍ ଲାଗି ତ ମନା କରିଥିଲେ। ସେଦିନ ସାୟଦ୍ ଶନିବାର ପଡ଼ିଥିଲା ଆଉ ଆମେ ନାଇଁ ଖାଉଁ ବୋଲୁଥିଲେ। ବେଲେ ହେଥିର୍ ଲାଗି ତାଙ୍କର୍ ଲାଗି ପୁରା ସିମ୍ପଲ୍ ଆଉ ଭେଜ୍ରେ ବନେଇଥିଲି ଇଟା ପନିର୍, ମଟର୍ ପନିର୍ ବନେଇ ଦେଇଥିଲି। ଆଉ ଇଟା ଚିପ୍ସ, କୁବି ଚିପ୍ସ ଛାନି ଦେଇଥିଲି ଆଉ ଦାଏଲ୍। ହେନ୍ତା କରି ଖାଇଦେମା, ବେଶୀ ସବଜି ନାଇଁ ରାନ୍ଧି। ରାତିର୍ ବେଲେ ବି ହେନ୍ତେ ବି ବେଶୀ ଖାନା ନାଇଁ ଖାଅନ୍ ନା ସମସ୍ତେ, ବେଲେ ହେଥିର୍ ଲାଗି। ଆଉ ତାର୍ ପରେ ଇଟା ନିନି ଖାଉଥିଲା, ସମସ୍ତେ ବସିକରି ଖାଉଥିଲେ। ଆଉ ଇଟା ଛୁଆମାନେ ଖାଇସାରିଥିଲେ ନ, ତ ନିନି ନାଇଁ ଖାଏଁ ବୋଲୁଥିଲା ବେଲେ ତାହାକେ ବହୁତ ପ୍ୟାର୍ ସେ ଇଟା ଅଙ୍କଲ୍ ଖୁଆଇ ଦଉଥିଲେ। ଭଲ୍ ଲାଗ୍ସି ନା ଏନ୍ତା କେଭେ କେନ୍ତା ନିଜର୍ ଲୋକ୍ ଆସ୍ଲେ ଘରକେ। ଆଉ ରାକ୍ଷୀ ପୂର୍ଣ୍ଣି ଦିନ ବହୁତ ବରଷ ହେଇଗଲାନ ଆମେ ରାକ୍ଷୀ ପୂର୍ଣ୍ଣି ନାଇଁ ବି ମନେଇଥାଇ। କାଁ ହେଲା କି ରାକ୍ଷୀ ପୂର୍ଣ୍ଣିରେ ଆମେ ଘରକେ ନାଇଁ ଯାଉଁ। ଆଉ ହେନ୍ତା ଟାଇମ୍ରେ ରାକ୍ଷୀ ପୂର୍ଣ୍ଣି ବେଲକେ କେହି ଘରର୍ ଲୋକେ ବି ନାଇଁ ଆସନ୍ ବେଲେ ରାକ୍ଷୀ ପୂର୍ଣ୍ଣି କେଭେ ସେଲିବ୍ରେଟ୍ ହିଁ ନାଇଁ ହଉଥି। 2-3 ବରଷ ହେଇଗଲାନ। ଇଥର ବାକି ରାକ୍ଷୀ ପୂର୍ଣ୍ଣି ସେଲିବ୍ରେଟ୍ ହେଲା ବେଲେ ଭଲ୍ ଲାଗଲା। ତାର୍ ପରେ ମୁଇଁ ବେଶୀ କିଛି ଭିଡ଼ିଓ ନାଇଁ ବନେଇ। ଆଉ ଇଟା ସକାଲ ଟାଇମ୍ରେ ସେମାନେ ପଲଉଥିଲେ ବେଲେ ନିନି ବହୁତଟେ କାନ୍ଦୁଥିଲା। ଯେ ଗୁଟେ ବି ଘରକେ ଆସ୍ଲେ ଗଲା ବେଲକେ ନା କାନ୍ଦସି ସେ, ମୁଇଁ ବି ଯିମି କହେସି। ଆଉ ସେମାନେ ଇଟା ଯାଉଥିଲେ। ତ ଆଉ କାଣା ଖୁଦୁରୁକୁଣୀ କାଣା ଗୁଟେ ଉଷା ଥିଲା ବେଲେ ନାଇଁ ରହୁଁ କହେଲେ, ନାଇଁ ହେଲେ ରହିଥିତେ, ସନ୍ଧ୍ୟା ତକ୍ ପୁରା ରହିଥିତେ, ତାର୍ ପରେ ଯାଇଥିତେ। ଏତ୍କି ଭଲ୍ ଲାଗ୍ସି ଯେ ସେମାନେ ଏତେ ଦୂରନୁ ଆଏସନ୍, ଆମେ ବି ଯିମୁ ତାଙ୍କର୍ ହେଙ୍କେ, ବାକି ଆମର୍ ଟିକେ ସୁବିଧା ନାଇଁ ହେବାର୍ ବେଲେ ଆମେ ନାଇଁ ଯିବାର୍। ତ ତାଙ୍କର୍ ଘରକେ ଆମେ ବି ଯିମୁ। ତ ଫ୍ରେଣ୍ଡସ୍ ମାନେ, ଆଜିର ଭିଡ଼ିଓଟା ଯଦି ଆପଣମାନଙ୍କୁ ଭଲ୍ ଲାଗୁଛେ ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ ଆର୍ ଫେସବୁକ୍ରେ ଦେଖୁଥିଲେ ଫଲୋ କରିଦେବେ। ଫିର୍ ଦେଖା ହେମା ଗୁଟେ ନୂଆ ଭିଡ଼ିଓ ସାଙ୍ଗେ। ବାଏ।